ଆଜ୍ଞାମାନେ ନମସ୍କାର, ମୋର୍ ନାଁ ଚିତ୍ରସେନ। ଆଜିର୍ ଇ ଭିଡିଓରେ ମୁଇଁ ଆପଣମାନଙ୍କୁ ଏନ୍ତା ଗୁଟେ ନାରୀ ଦେଖାମି, ଯେ କି ରୂପବତୀ, ଗୁଣବତୀ, ଆଶ୍ଚର୍ଯ୍ୟବତୀ, ଦିବ୍ୟ ସୁନ୍ଦରୀ ଏବଂ ବିଶ୍ୱ ସୁନ୍ଦରୀ, ଯାହାକେ ଦେଖିଲେ ଆପଣମାନଙ୍କର ମନ ଶାନ୍ତି ହେଇଯିବା। ତାଙ୍କର୍ ଭିତରେ ଥିବା କଲାରେ ସେ ଆମର୍ ଓଡ଼ିଶାରେ ବହୁତ ଶୀଘ୍ର ପର୍ନ ଷ୍ଟାର, ସରି, ସୁପରଷ୍ଟାର ହେଇଯାଇଛନ୍। ଆର୍ ସେମାନଙ୍କର କଥା କହେବାର ଶୈଳୀଟା ଏତେ ସୁନ୍ଦର ଯେ ଶୁନଲେ ଆପଣମାନେ ଧନ୍ୟ ହେଇଯିବେ। ଆସୁନ୍ ଶୁନମା ସେମାନଙ୍କର ଓଠରୁ କିଛିଟା ମଧୁର ବାଣୀ। ସମ୍ବଲପୁରୀ ଲାଙ୍ଗୁଏଜରେ ଯୋଉ ତାକୁ ଡବ୍ କରାଗଲା। ହଁ, ଏଇ ଫିଲ୍ମଟା ଯେନ୍ ସମ୍ବଲପୁରୀ ଭାଷାରେ ଡବିଂ କରାଯାଇଛେ, ମତେ ଯାହା ଲାଗୁଛେ, ମ୍ୟାଡମ୍ ବହୁତ ଭଲ୍ ହେଇଛେ ବୋଲି ନିହାତି କହେବେ। କାଁ ହେଲା ଯେ କି ବଏଲେ, ଏ ନାରୀଙ୍କୁ ତାଙ୍କର ବାପା ମା ଜନମରୁ ବହୁତ ଭଲ ଶିକ୍ଷା ଏବଂ ସଂସ୍କାର ଦେଇଛନ୍। ସେମାନେ କେବେ ବି ଆମର୍ ସମ୍ବଲପୁରୀ ଭାଷାକେ ଅପମାନ ବା ଖରାପ ନେଇ କହନ୍। ଏଟା ଟୋଟାଲି ବୁଲସିଟ୍ ନନସେନ୍ସ ଜିନିଷ। କାଁ ବଏଲ? ଏଟା ଟୋଟାଲି ବୁଲସିଟ୍ ନନସେନ୍ସ ଜିନିଷ। ବାସ୍, ବହୁତ ହେଇଗଲା, ଚୁପ୍। ମୁଇଁ ତମକୁ ଭାବୁଥିଲି କି ଇ ନାରୀଟା ଏତେ ସୁନ୍ଦର ଦେଖାଯାଉଛେ, ତାର୍ ମା ବାପା ବହୁତ ଭଲ ଶିକ୍ଷା ଦେଇଥିବେ, ଯେହେତୁ ଏତେ ସୁନ୍ଦର, ତାର୍ ସଂସ୍କାର, ତାର୍ କଥାବାର୍ତ୍ତାର ଶୈଳୀ ବି ଏତେ ସୁନ୍ଦର ହେଇଥିବା। ହେଲେ ତୁଇ ତ ପୁରା ଗୁହୁଖିଏନ୍ ବାହାରଲୁ। ଆମର୍ ମା, ଆମର୍ ଭାଷାକେ ତୁଇ ଅପମାନ କଲୁ, ବୁଲସିଟ୍ ଜିନିଷ କହେଲୁ। ଆମର୍ ସମ୍ବଲପୁରୀ ଭାଷା ଯଦି ଗୁଟେ ବୁଲସିଟ୍ ଜିନିଷ, ତାହେଲେ ତୁଇ ଇଟା କାଣା କରୁଛୁ ଘୁଷୁରୀ ମୁହିଁ? ଇଆଡ଼େ ଦେଖ। ଶାଢ଼ୀ ପିନ୍ଧି ଆଇବୁ ବେଲେ ଦିଲ ଗର୍ଜି ଯିବା। ହଁ, କେନ୍ତା ନାଚୁଛୁ? ସମ୍ବଲପୁରୀ ଭାଷା ପରେ ଗୁଟେ ବୁଲସିଟ୍ ଜିନିଷ, ତାହେଲେ ତୁଇ କେନ୍ତା କରି ନାଚୁଛୁ? ଲାଜ ନି ଲାଗବାର୍? ମାକଡ଼ ବସିଛେ ଡାଳରେ ଆର୍ ଦିମାଗ ତ ଛାଡ଼, ଦୁନିଆ ସାରାର୍ ଗୁହୁ ଢୁକିଛେ ତୋର୍ ମୁଣ୍ଡରେ। ଇ ଲୋକମାନଙ୍କୁ ଯେନ୍ ମୁଇଁ ଏବେକା କହୁଥିଲି କି ଇ ଟୁକେଲଟା ବହୁତ ଭଲ୍ ଆଏ ବୋଲିକରି, ସେମାନେ ମତେ କାଣା କହୁଥିବେ? ତୋର୍ ତ ଇଜ୍ଜତ ନାଇଁ, ତୋର୍ ସାଙ୍ଗେ ମୋର୍ ଇଜ୍ଜତଟା ପଲେଇଗଲା କି ତୋର୍ ନାଁରେ ତାରିଫ କରୁଥିଲି ଏ ଭଲ୍ ଟୁକେଲଟେ ବୋଲିକରି, ହେଲେ ତୁଇ ତ ଗୁଟେ କଞ୍ଚା ମୁରୁଖ ବାହାରଲୁ। ତୋର୍ କଥା ଆର୍ କାଣା କହେମି, ନାଇଁ କହବାଟା ଭଲ୍ ହେ। ଆର୍ ଆଗକେ କାଣା କାଣା ଜାନଛୁ ଟିକେ କହ ତ ଶୁନମା। ମନୋଜ ମିଶ୍ରକୁ ଜୋତାରେ ବାଡେଇବାକୁ ଚାହୁଁଛି। ଆଦି, ମନୋଜ ମିଶ୍ରକେ କାଁ ହେଲା ଯେ ପିଟବୁ? କାଏଁ ନା କଲା ତୋର୍ ମନୋଜ ମିଶ୍ର? ଫିଲ୍ମ ରିଲିଜ କରିଦଉନ। ତମକେ ମାନକେ କିଛିଟା ଲୋକକେ ବେମାର ହେଇଗଲାନ। ଯଦି କିଏ ପୋଷ୍ଟର ଫାଡ଼ିଦେଲା, ମନୋଜ ମିଶ୍ର ଦାୟୀ, ଯଦି କିଏ ସିନେମା ବନ୍ଦ କରିଦେଲା, ମନୋଜ ମିଶ୍ର ଦାୟୀ, ଯଦି କିଏ ରାସ୍ତାରେ ହିଟି ପଡ଼ଲା, ମନୋଜ ମିଶ୍ର ଦାୟୀ, ଯଦି କାହାର ଫିଲ୍ମ ହଲରୁ ଉଠିଗଲା, ମନୋଜ ମିଶ୍ର ଦାୟୀ, ଯଦି କାହାର ବିହା ବି ଭାଙ୍ଗିଗଲା କିନି, ସେଟା ବି ମନୋଜ ମିଶ୍ର ଦାୟୀ। ସବୁ ମନୋଜ ମିଶ୍ର ଦାୟୀ। ବେମାର ହେଲାନ ତମକୁ ମାନକୁ। ଯିଏ ଜାଣା ଭୁଲ କଲେ ସବୁ ମନୋଜ ମିଶ୍ରକେ ଦାୟୀ କରୁଛ। କଥାରେ ଅଛି, ଯେବେ ଦେଖିବୁ ଦୁଇ ନୟନେ, ସେବେ କହିବୁ ଗୁରୁ ବଚନେ। କିଛି ନାଇଁ ଜାନିକରି ବିନା ପ୍ରମାଣରେ, ବିନା କିଛି ପ୍ରୁଫରେ ତାହାକେ ସବୁ କିଛି ଦୋଷ ଦଉଛ। ବାଡ଼େଇବେ ଆପଣ ତାକୁ? ଅବଭିୟସଲି, ସାମ୍ନାକୁ ଆସି ଦେଖାଉ। ମୁଇଁ ଆର୍ ବେଶୀ କିଛି ନାଇଁ କହେନ, ଲାଇଟ୍ କମି ଗଲାନ। ତମେ ମାନେ ଗୁଟେ କାମ କର, ସେତାକେ ତଲକେ ଦବାବାର୍ ଲାଗି ତମେ ମାନେ ସବୁ ପ୍ଲାନ୍ କରି କରି ପୁରା ପାଗଲ ହେଇଗଲନ। ତମର ମୁଡ୍ ମାନେ କିଛି କାମ ନାଇଁ ଦେବାର୍, ତମେ ମାନେ ମେଣ୍ଟାଲ ହସ୍ପିଟାଲ ପଲ।